ଆଜିର ମୁଖ୍ୟ ନାୟକ, ସୂତ୍ରଧାର, ଦୁଇ ଲୋକକେ ଗୁଟେ ଷ୍ଟେଜରେ ଠିଆ କରାବା ଲୋକ ସୂର୍ଯ୍ୟ ଦା, ଆଉ ପୁରା ଟୋଟାଲ କଲଗାଁ ଡେରା କମିଟି। ଆଉଟପୁଟ ପୁରା ଖୋଲି ଦିଅ, ଲୋକମାନେ ମିନିମମ୍ ଲାଖେ ଲୋକ ଥିବେ। ତମର ମନ କଲେ ମତେ ଗାଲି ବି ଦେଇଛେ। ଆଜି ଇ ଜାଗାରେ ମୋର୍ 5 ବର୍ଷ ହେଲା ଦେଲି। ଯେହେତୁ ପୂର୍ବ ଓଡ଼ିଶାରେ କରବାର ମତଲବ ହେଲା ସମ୍ବଲପୁରୀର କେତେ ଦମ ଯେ ମୁଇଁ ପୂର୍ବ ଓଡ଼ିଶା ଥି ଦେଖୁଛି। ଜୟ କୋଶଲ। ସମସ୍ତେ କହେସନ୍, ରୁକୁ ଦାଦା ଭୁବନେଶ୍ୱରରେ ପ୍ରୋଗ୍ରାମ କରୁଛେ। ଆରେ ଭୁବନେଶ୍ୱରରେ ମୁଇଁ କାଏଁ ପ୍ରୋଗ୍ରାମ କରୁଛେଁ? ଭୁବନେଶ୍ୱରରେ ସମ୍ବଲପୁରୀ ପ୍ରୋଗ୍ରାମ କରୁଛେଁ। ମାନେ ସମ୍ବଲପୁରୀ କାଣା ଯେ ସେମାନେ ଜାନୁନ୍। ଆର୍ ସମ୍ବଲପୁରୀର କେତେ ଦମ ଯେ ସେଟା ମୁଇଁ ସେନେ। ଆଉଟପୁଟ ପୁରା ଖୋଲି ଦିଅ, ଲୋକମାନେ ମିନିମମ୍ ଲାଖେ ଲୋକ ଥିବେ। ଆଉଟପୁଟ ଟିକେ ଖୋଲି ଦିଅ, ବହୁତ ବଢ଼ିଆ ବ୍ୟବସ୍ଥା। ଇ କଲାସୀ ମହୋତ୍ସବ କଲଗାଁ ଡେରାର ମେମ୍ବର ମାନକୁ ମୁଇଁ ମାନିଗଲି, ଆର୍ ତାପସ ଦାକେ ତ ଖାସ କରି ମାନିଗଲି। ସୂର୍ଯ୍ୟ ଦା, ସୂର୍ଯ୍ୟ ଦା ଟିକେ ଆସ, ଆସ, ଆସ ଦା, ଆସ। ତାପସ ଦା ନାତି ଗୋଟେ ଜୋରଦାର ତାଲି ହଉ। ଆଜି ମତେ 25ଟା ଫୋନ କରିଛନ୍, 25 ଥର ଫୋନ କରିଛନ୍ ସୂର୍ଯ୍ୟ ଦା, ତାପସ ଦା। 25 ଥର ଫୋନ କରିଛନ୍, ମାନେ କେତେବେଲେ ଆଇବ ଉମା ଭାଇ, ଲୋକମାନେ ତମେ ବହୁତ ଡାକିଛନ୍। ତମର ମନ କଲେ ମତେ ଗାଲି ବି ଦେଇଛନ୍, ବୁଝଲ କି ନି? ତମକୁ ମାନକୁ ହେତ୍କି ଭଲ ପାଏସନ୍, ମୁଇଁ ତ ବେଶୀ ଭଲ ପାଏସି। ତମେ ଧଡ଼କିଲେ ଯାଇକରି ମୁଇଁ ଧଡ଼କିସି, ମୋର୍ ସାଁସ ଚଲସି। Thank you. Output ଖୋଲି ଦିଅ, ଆଉଟପୁଟ ଖୋଲି ଦିଅ। ଯଦି ସାଉଣ୍ଡରେ କିଛି ଭୁଲ ହେବା ବେଲେ ମୋର୍ ଦୋଷ ନାଇଁ ଦେବ। ମୁଇଁ ଜାଣା ଗାଇବାର କଥା ଗାଇଦେମି, ହେଲା? ହେଁ, ପୁରା ମନ ଇଚ୍ଛା ଗାନା ମାନେ ଗାଇଦେମି। Ready, ready, ready. Thank you. Sangeeta ବହେନ। ପଛାଡୁ ମାଇକରେ କେହି ନାଇଁ ଗାଇବ, ପଛାଡୁ ମାଇକରେ କେହି ନାଇଁ ଗାଇବ। ହେ, ହେ, ହୋ, ହୋ, ଲା, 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 ଲା। ହେ, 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 ହେ। ମୋର୍ ପ୍ରିୟା ଡାକୁଛେ ରେ ଆ, ମୋର୍ ଧନ ଡାକୁଛେ ରେ ଆ, ମୋର୍ ପ୍ରିୟା ଡାକୁଛେ ରେ ଆ, ମୋର୍ ଧନ ଡାକୁଛେ ରେ ଆ। ଏନ୍ତା ଟିକେ ହାତ ହଲେଇ ଦଉଥିବ, ହାତ ହଲେଇ ଦଉଥିଲେ ମୁଇଁ ଖୁସ୍ ହେଇଯିମି। ପଛାଡୁ, ପଛାଡୁ ବି, ପଛାଡୁ ବି, ପଛାଡୁ, ପଛାଡୁ, ମା ବହେନ ମାନଙ୍କର ଆଡୁ ବି ଟିକେ ହାତ ହଲେଇ ଦେଲେ କିନି ଜୋଶ ଆସବା, ବଢ଼ିଆ ଜୋଶ ଆସିଯିବା। Thank you. ପଡୁ। ବାପରେ, ମୋହନି ଲଗେଇ ଦଉଛ ବୋ ରିଦିମଟା। ନୂଆ ରିଦିମଟେ ବଜାଲ ବୋ ଏଇଟା। ପଡୁ ଟିକେ, ନୂଆ ରିଦିମ ଟିକେ ପଡୁ। ଇଆଡୁ, ଇଆଡୁ ମୋର ଭାଇ ମାନେ ଡାନ୍ସ ଦେଖ, ଡାନ୍ସ। ହଁ, ପଡୁ। ଭୁଲି ନାଇଁ ପାରେ ମୁଇଁ, ନାଇଁ ଜି ପାରେ ମୁଇଁ ଦୂରେ ରହି। ତୁଇ ମୋର୍ ସାମନେରେ ହସୁଥିସୁ, ଥର୍ ଥର୍ ପାସ୍କେ ଆସି ଉଭି ଯାଏସୁ। ନଦୀ ସେ ପାରେ ରେ, ମୋର୍ ସେ ସଜନୀ ଗାଁ। ବଡ଼ା ସୁରେଲି ରେ, ମୋର୍ ସେ ସଜନୀ ଗାଁ। ଆଜି ଇ ଜାଗାରେ ମୋର୍ 5 ବର୍ଷ ହେଲା, ଆଉ ମତେ କଣ୍ଟିନ୍ୟୁ ଇନୁ ଇ ମାଟିର ଆଶୀର୍ବାଦ ମିଲୁଛେ, ସମସ୍ତ କମିଟି ବାଲେଙ୍କର ପ୍ୟାର ମିଲୁଛେ, ସେଥିର୍ ଲାଗି ମୁଇଁ ଇନକେ ଦୌଡ଼ିକରି ପଲେଇ ଆସି। ଆଉ ୱେଷ୍ଟର୍ଣ୍ଣ ଓଡ଼ିଶାରେ ମୁଇଁ ଇଥରେ ଆମର ପଶ୍ଚିମ ଓଡ଼ିଶାରେ ବେଶୀ ପ୍ରୋଗ୍ରାମ ନାଇଁ କରି, ଯେହେତୁ ଟୋଟାଲ ପୂର୍ବ ଓଡ଼ିଶାରେ ସବୁ ପ୍ରୋଗ୍ରାମ କରିଦେଲି। ଯେହେତୁ ପୂର୍ବ ଓଡ଼ିଶାରେ କରବାର ମତଲବ ହେଲା ସମ୍ବଲପୁରୀର କେତେ ଦମ ଯେ ମୁଇଁ ପୂର୍ବ ଓଡ଼ିଶା ଥି ଦେଖୁଛି। ଜୟ କୋଶଲ, ଜୟ କୋଶଲ, କୋଶଲ, କୋଶଲ। ସମସ୍ତେ କହେସନ୍, "ରୁକୁ ଦାଦା ଭୁବନେଶ୍ୱରରେ ପ୍ରୋଗ୍ରାମ କରୁଛେ।" ଆରେ ଭୁବନେଶ୍ୱରରେ ମୁଇଁ କାଏଁ ପ୍ରୋଗ୍ରାମ କରୁଛେଁ? ଭୁବନେଶ୍ୱରରେ ସମ୍ବଲପୁରୀ ପ୍ରୋଗ୍ରାମ କରୁଛେଁ। ମାନେ ସମ୍ବଲପୁରୀ କାଣା ଯେ ସେମାନେ ଜାନୁନ୍, ଆର୍ ସମ୍ବଲପୁରୀର କେତେ ଦମ ଯେ ସେଟା ମୁଇଁ ସେନେ ଦେଖଉଛେଁ। ଓ ମାଇ ଗଡ୍, ଫେର୍ ଫିରମା ଇହାଦେ ଆମର ଦୁନିଆ କେ ଆଉ। ଦାଦା, ଗେନ୍ ଟିକେ ବଢ଼େଇ ଦିଅ, ସାଉଣ୍ଡ ଟିକେ ବଢ଼େଇ ଦିଅ, ଜଷ୍ଟ ଗେନ୍ ଟିକେ ବଢ଼। ହ୍ୟାଲୋ। ସମ୍ବଲପୁରୀ ଗୁଟେ ଏନ୍ତା ଜିନିଷ୍, ସମ୍ବଲପୁରୀ ଲାଗି ଆଜି ଓଡ଼ିଆ ଭାଷା ଅଛେ ବୋଲିକରି ଲୋକ୍ ୱାର୍ଲଡରେ ଜାନିଛନ୍। ଏ ସମ୍ବଲପୁରୀ ଲାଗି, ରଙ୍ଗବତୀ ଲାଗି, ନାଇଁ ହେଲେ କେ ଜାନିବେ ନି। ଓକେ ତ? ଆଚ୍ଛା, ଗୁଟେ ଲୋକକେ ମୁଇଁ ବହୁତ ମିସ୍ କରୁଛେଁ ଦାଦା, ମାନନ୍ଦ ଦା। ମୁଇଁ ଗୁଟେ ଲୋକକେ ବହୁତ ମିସ୍ କରୁଛେଁ। ଇନେ ଲାଷ୍ଟ ଟାଇମ୍ ଇନେ ବସିଥିଲେ। ହଁ, ୟେସ୍, ସେ ଛୁଆମାନେ ପୁରା ମନେ ରଖିଛନ୍। ଛୁଆକେ ଧରିକରି ଶୁଇ ଦେଇଥିଲା, ମୁଇଁ ତଲକେ ଗଲି ଆର୍ କହିଲେ, "ମନ୍ଦୋଦରୀ, ଶୁଇ ଦେଇଛ ଛୁଆକେ ଧରିକରି।" କେନ୍ଟା ସେ ମନ୍ଦୋଦରୀ? ଏଇଟା ନା? ଓ ମାଇ ଗଡ୍! ଏ ମନ୍ଦୋଦରୀ ଲାଗି ଟିକେ ଜୋରଦାର ତାଲି ହେଇଯାଉ। ଆକ୍ଚୁଆଲି, ଟାଇମ୍ ବି ବହୁତ କମ୍ ଅଛେ ଆମନେ, ତ ମେନ୍ ମେନ୍ଟା ପଲେଇ ଯିମା ଆଗରୁ। ଦେଖ, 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 ଦେଖ। ନାଇଁ, ନାଇଁ, ଷ୍ଟାର୍ଟିଂରୁ ନାଇଁ, ଯିମା ସେଟା ବାକି। ମରୁଦିଆ ବେଲ ଝଲମଲ ତୋର ଚେହେରା, ଛାତି ଚଲୁଛେ ରେଲ। ମନଟା ମୋର ମଲ ମଲ, ଆଖି ସାଙ୍ଗେ ଆଖି ମିଶେଇ ଯେବେ କରୁଛୁ ଖେଲ, ଏ ମତେ କରୁଛେ ରେ ପାଗଲ, ଏ ମତେ କରୁଛେ ରେ ପାଗଲ। ଏ ତୋର ଶ୍ୟାମ୍ପୁ ଲଗା ମୁକୁଲା ବାଲେ। ପଛାଡୁ ଟିକେ ଆସୁ ଜୋରଦାର। ଲାଲ ଗୁଲାବ ଫୁଲ। ମୁଇଁ ସୁନ୍ଦରୀ ସୁନା ମହଲ, ମହକେ ବାସ ବହୁଲ। ଆରେ ମୋହନେ ରସି ରସି ଚାଖିଥି, ଦିୱାନା ରସିଆ ଦେଖି ଦେଖି କରି ମନ୍ ହେସି କଲବଲ। ଅଞ୍ଜଳି ଲାଗି ଟିକେ ଜୋରଦାର ତାଲି ହେଇଯାଉ। ଯେହେତୁ ସେ ଆସିଛନ୍ ଭୁବନେଶ୍ୱରରୁ, ଆର୍ ତାକର ଲାଙ୍ଗୁଏଜ ହଉଛେ ବଙ୍ଗାଳୀ, ଫିର୍ ଭି ସମ୍ବଲପୁରୀକେ ଏତେ ସୁନ୍ଦର ଭାବେ ଗାଉଛନ୍। ଟିକେ ଜୋରଦାର ତାଲି। ଆମର ସମ୍ବଲପୁରୀ ଉପରେ ତାକର ରେସ୍ପେକ୍ଟ ଅଛେ। ସମସ୍ତେ, ମାତୃଶକ୍ତି, ଆକ୍ଚୁଆଲି ମୁଇଁ କଲଗାଁରେ ଆସି ଯେତେ ମାତୃଶକ୍ତି ବସିଛନ୍, ସେମାନଙ୍କର ପୁରା ବହୁତ ଜୋଶ ଥିସି। ଆଜି ଟିକେ କମ୍ ହେଇଛେ, ଟିକେ ଜୋରଦାର ହେଇଯାଉ। ସମସ୍ତେ ରେଡି, ମୋର ଭାଇମାନେ? ରେଡି, 1, 2, 1, 2, 3, 4। ଆହା ମରୁଦିଆ ବେଲ, ଝଲମଲ ତୋର ଚେହେରା, ଛାତି ଚଲୁଛେ ରେଲ। ମନଟା ମୋର ମଲ ମଲ, ଆଖି ସାଙ୍ଗେ ଆଖି ମିଶେଇ ଯେବେ କରୁଛୁ ଖେଲ। ଏ ମତେ କରୁଛେ ରେ ପାଗଲ, ଏ ମତେ କରୁଛେ ରେ ପାଗଲ। ଏ ତୋର ଶ୍ୟାମ୍ପୁ ଲଗା ମୁକୁଲା ବାଲେ, ଲାଲ ଗୋଲାପ ଫୁଲ। ଏ ତୋର ଶ୍ୟାମ୍ପୁ ଲଗା ମୁକୁଲା ବାଲେ, ଲାଲ ଗୋଲାପ ଫୁଲ। ମୁଇଁ ସୁନ୍ଦରୀ ସୁନା ମହଲ, ମହକେ ବାସ ବହୁଲ। ମୋହନେ ରସେ ରସିଲି ଚାଖିଥି, ଦିୱାନା ରସିଆ ଦେଖି ଦେଖି କରି ମନ୍ ହେସି କଲବଲ। ଏ ମତେ କରୁଛେ ରେ ପାଗଲ। Oh my God! କରୁଛେ ରେ ପାଗଲ। ଏ ମୋ ଶ୍ୟାମ୍ପୁ ଲଗା ମୁକୁଲା ବାଲେ। क्या बात! ଲାଗୁଛି ମତେ ପାଉଛୁ ଭଲ। ନୋ, ନୋ, ମ୍ୟାଡମ। ଇ ମତେ କହୁଛେ, ଜାନୁଛ ମତେ ପାଉଛ ଭଲ। ପାଉନ? ତୁଇ କେନ୍ତା ଜାନଲୁ ମୁଇଁ ତତେ ଭଲ ପାଉଛେ ବୋଲି? ଗୀତ ଗାଉଛ ମୋର୍ ଲାଗି, ମତେ ଭଲ ପାଉନ? ତମର୍ ଲାଗି ଗୀତ ନି ଗାବାର୍ ନନି। ବିହା ହେଲି ନ, ମୋର୍ ହେଲା ନ ବାଛା, ଛାଡ଼ି ଦେ, ଛାଡ଼ି ଦେ ଗୁରି ତୁଇ ମୋର୍ ପିଛା। ନାଇଁ କାଁ? ଆରେ ଯେନ୍ ଆଡ଼େ ପାଏନ୍ ପଡ଼ଲେ ଟେକାମୁ ଛତା, ଆମର୍ କାଏଁ ଚିନ୍ତା ରେ, ଆମେ ତ ଏକ, ଦୁଇ, ତିନି, ଚାର, ପାଞ୍ଚ, ଛଅ। ଆମେ ତ ଛଅଟା ମାଏ ଝି। ମୁଇଁ ତ ଏକଲା ଏତ୍କି ଲୋକ୍କେ ସମ୍ଭାଲି ନି ପାରେ, ମୋର୍ ଭାଇମାନକେ ବାଣ୍ଟି ଦେମି ମୁଇଁ। ନାଇଁ କାଁ? କେ କେ ରେଡି? ଏ ତୋର ଶ୍ୟାମ୍ପୁ ଲଗା। ଆମର୍ ପାଞ୍ଚଟା ଡାନ୍ସ ଗ୍ରୁପ୍ ଅଛନ୍, ପଛଆଡ଼େ ଗୁଟେ, ମଝାରେ ଗୁଟେ, ଇନେ ଗୁଟେ, କାହାର ଥି କେତେ ଦମ୍ ଦେଖମା। ଓକେ, ସମସ୍ତେ ଦୁଇ ହାତ ଉପର, ସମସ୍ତେ, ସମସ୍ତେ। ଜାପାନ, ଲଭ୍ you. ଲବଙ୍ଗଲତା, ଅତି ମନୋହର କଥା, ଏ ଫୁଲେ ଫୁଲେ ଭରି ଗଲା ଗୋଲାପ ଫୁଲେ, ଆହା ମୋର୍ ମନର ବଗିଚା, ଏ ଉଛତେ ଖାଏ ମିଠା। ବେଢ଼ ବୁଟିକେ ପାଏଲେ ବେଲ। ଏ ଭିତରେ ମୁଇଁ କୁଚିପାଲି ଯାଇଥିଲି, ମୋର୍ ଦୁଇଟା ବହେନ୍ ଯାଇଥିଲେ ସେନକେ ଦେଖବାର୍ ଲାଗି, ଆଉ ସେମାନେ ଆଜି ବି ଆସିକରି ବସିଛନ୍। ସେନେ କିଏ ବି ଲେଡିଜ୍ ଦର୍ଶକ ନାଇଁ ଥାଇ, ଖାଲି ଦୁଇ ଜଣ ଥିଲେ। ତ ବହୁତ ହ୍ୟାଟ୍ସ ଅଫ୍, ଦୁଇ ଜଣକେ କୋଟି କୋଟି ନମସ୍କାର। ଆକ୍ଚୁଆଲି ମାତୃଶକ୍ତିର ବି ବହୁତ ହାତ ଅଛି। ଆଉ ସମସ୍ତେ କହେସନ୍ ରୁକୁଦା ଟିକେ ଇଗୋ ଦେଖାସନ୍ ବୋଲିକି। ଭାଇ, ତମେ ମାନେ ମତେ ବନେଇଛ, ଆକ୍ଚୁଆଲି ତମେ ହଉଛ ମୋର୍ ଭଗବାନ। ଭଗବାନ ନି କିଏ ଇଗୋ ଦେଖାବା କେ? ଏଟା ସବୁ ବେକାର କଥା। ଯେ ମତେ ପର୍ସନାଲି ଜାନିଛନ୍, ସେମାନେ ବହୁତ ବଢ଼ିଆ ସେ ଜାନିଥିବେ। ସମସ୍ତଙ୍କୁ ନମସ୍କାର ଭାଇ। Oh my God, I love you. ଆଉ ଯେନ୍ ଭାଇମାନେ ବି 2 ବଜେ ତକ୍ ମତେ ଦେଖବାର୍ ଲାଗି ଜଗିଛନ୍, ସେମାନକେ କୋଟି କୋଟି ନମସ୍କାର ଭାଇ। ଏନ୍ତା ପ୍ୟାର ଆଉ ଆଶୀର୍ବାଦ ସବୁଦିନ ମନେ କରୁଥିବ। Love you. ମତେ ବେଶୀ ଦରକାର ନି ନା, ମତେ ଏତେ ଦେଲେ ବି ଚଲବ। ମତେ ବେଶୀ ଦରକାର ନି ନା, ମତେ 100ରୁ 20% ଦିଅ, ମୋର୍ ଲାଗି ସଫିସିଏଣ୍ଟ ହେ। ହେ, ଲବଙ୍ଗଲତା, ଅତି ମନୋହର କଥା, ଏ ଫୁଲେ ଫୁଲେ ଭରି ଗଲା ଗୋଲାପ ଫୁଲେ, ଆହା ମୋର୍ ମନର ବଗିଚା, ଇ ଉଷତେ ଖାଏ ମିଠା, ବେଢ଼ ବୁଟିକେ ପାଏଲେ ବେଲ। ଟିକେ ଖାଲି, ବେଢ଼ ବୁଟିକେ ପାଏଲେ ବେଲ, ଏ ତୋର ଶ୍ୟାମ୍ପୁ ଲଗା ମୁକୁଲା ବାଲେ, ଲାଲ ଗୋଲାପ ଫୁଲ। ଏ ତୋର ଶ୍ୟାମ୍ପୁ ଲଗା ମୁକୁଲା ବାଲେ, ଲାଲ ଗୋଲାପ ଫୁଲ, ଲାଲ ଗୋଲାପ ଫୁଲ, ଲାଲ ଗୋଲାପ ଫୁଲ, ଲାଲ ଗୋଲାପ ଫୁଲ। ଆଉ ଯେତେ ବି ୟୁଟ୍ୟୁବର୍ସ ଭାଇମାନେ ସାମନାରେ ବସିଛନ୍, ସେମାନଙ୍କୁ ବି କୋଟି କୋଟି ନମସ୍କାର। ଆଜି ଆମେ ଇ ଲେଭେଲକେ ଯାଇଛୁଁ ମୋର୍ ଭାଇମାନଙ୍କର ଲାଗି, ମୋର୍ ଭାଇମାନଙ୍କର ପବ୍ଲିସିଟି ଲାଗି, ମୋର୍ ଭାଇମାନେ ଯେନ୍ ମେହନତ କରି କରି ଆମର୍ ଗୀତ ବାଦ୍ୟ ସବୁକେ ଯେନ୍ ଚ୍ୟାନେଲରେ ତାଙ୍କର ଛାଡୁଛନ୍। ଆଉ ଯେତେ ବି ଇନେ କ୍ୟାମେରା ଲାଗିଛେ, ସମସ୍ତଙ୍କୁ ମୁଇଁ ତ ନାଇଁ ଜାନବାର୍, ଆକ୍ଚୁଆଲି ମୁଇଁ ତ ନାଇଁ ଜାନବାର୍ କେନ୍ କେନ୍ ଚ୍ୟାନେଲ, ତ ସବୁ ଚ୍ୟାନେଲକେ ଲାଇକ୍ କରବେ, ସେୟାର କରବେ ଆଉ ସବସ୍କ୍ରାଇବ କରିଦେବେ। ଓ ମାଇ ଗଡ୍, ଟିକେ ଇହାଦେ ପୁରୁଣା ଖାତାକେ ଯିମା।